ମା ସମଲେଇ। ମୁଇଁ ବସନ୍ତ, ଆପଣମାନଙ୍କୁ ବସନ୍ତ ଏଡିଟ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଆମେ ଆଜି କିଛି ଇ ଟାଇପ୍ର ଭିଡ଼ିଓ ଏଡିଟିଂ କରବାର୍ ଶିଖ୍ମା। ଆଉ ଏଇଟା ହଉଛେ ତ ଫେବୃଆରୀ ମାସ, ସମସ୍ତେ ଜାଣିଥିବେ, କପଲ୍ସ ଡେ। ତ ସେ ବାବଦେ କିଛି ରିଲେଟେଡ୍ ଭିଡ଼ିଓ ବନାମା। ତ ଫାର୍ଷ୍ଟ ଆମର ରୋଜ୍ ଡେ ପଡ଼ୁଛେ, ତ ରୋଜ୍ ଡେକେ ନେଇକି କିଛି ଭିଡ଼ିଓ ଏଡିଟିଂ କର୍ମା। ଭିଡ଼ିଓକେ ଲାଷ୍ଟ ଯାକ ବନେଇ ରହୁନ୍। ଯେ ବି ମୋର୍ ଚ୍ୟାନେଲ୍କେ ନୂଆ ହିଁ ଆସିଛନ୍, ସବସ୍କ୍ରାଇବ୍ କରିଦଉନ୍। ତ ଦେରି ନାଇଁ କରି ଭିଡ଼ିଓକେ ଯାଉନ୍ ଷ୍ଟାର୍ଟ କର୍ମା। ତ ମୁଇଁ କାଇନ୍ ମାଷ୍ଟର ଓପନ୍ କରି ସାରିଲିନ। ଏଡିଟ୍ ନ୍ୟୁରେ ଟ୍ୟାପ୍ କର୍ମା, ନେକ୍ସଟ ମାରିଦେମା। ନେକ୍ସଟ ମାରି ସାରିଲା ପରେ ଆମର ଇ ଟାଇପ୍ର ଇଣ୍ଟରଫେସ୍ ଆଏବା। ତ ଆମେ ବ୍ୟାକଗ୍ରାଉଣ୍ଡ ଗୁଟେ ନେଇଯିମା, ବ୍ୟାକଗ୍ରାଉଣ୍ଡ ବ୍ଲାକ୍ କଲର୍ର ନେଇଯିମା। ବ୍ଲାକ୍ କଲର୍ ନେଇ ସାରିଲା ପରେ ଆମର ଭିଡ଼ିଓ 14 ସେକେଣ୍ଡ ଆଜି ବନାମା। ତ 14 ସେକେଣ୍ଡ ହେଇଗଲା। ତାର୍ ପଛେ ଲେୟର୍କେ ଟ୍ୟାପ୍ କର୍ମା। ଟ୍ୟାପ୍ କରିକିରି ମିଡ଼ିଆକେ ଯିମା। ମିଡ଼ିଆକେ ଗଲା ପରେ ମୁଇଁ ଆଗରୁ କିଛି ଭିଡ଼ିଓ ଲୋଡ଼୍ କରିକି ରଖିଛେଁ, ସେ ଭିଡ଼ିଓ ଡିସ୍କ୍ରିପ୍ସନ୍ରେ ଦେଇଦେମି, ଆପଣମାନେ ଲୋଡ଼୍ କରିକିରି ଏଡିଟିଂ କରିପାରବେ। ତ ଚାଲ, ଭିଡ଼ିଓକେ ନେଇଯିମା। ଭିଡ଼ିଓ ଅଛେ ଇ ପ୍ରକାର। ଭିଡ଼ିଓକେ ଆଡ଼ଜଷ୍ଟ କରିଦେମା। ଆଡ଼ଜଷ୍ଟ କରି ସାରିଲା ପରେ ରାଇଟ୍ ସାଇଡ଼୍ରେ ତଲକେ ଯିମା, କ୍ରୋମା କି ଲେଖା ହେଇଥିବା, ସେଟାକେ ଟଚ୍ କର୍ମା। ଟଚ୍ କରି ସାରିଲା ପରେ ଏନାବଲ୍ କରିଦେମା। ଏନାବଲ୍ କରିଦେଲା ପରେ ଏଟା ରେଡ୍ କଲର୍ ଅଛେ, ରେଡ୍କେ ଆମର ଗ୍ରୀନ୍ କରିଦେମା। ଗ୍ରୀନ୍ କରିଦେଇ ସାରିଲା ପରେ ଭିଡ଼ିଓଟା ଏଇ ପ୍ରକାର ବନି ଯାଇଛେ। ତ ଚଲୋ, ଏବେ ଇହାଦେ ଫଟୋ ନେଇଯିମା, ଯେନ୍ ଫଟୋ ଦେବାର ଅଛେ। ତ ଲେୟର୍କେ ଯିମା, ଲେୟର୍ନୁ ମିଡ଼ିଆକେ ଯିମା। ମିଡ଼ିଆ ଗଲା ପରେ ତୁମେ ଯେନ୍ ଫଟୋ ଦେବାର ଥିବା ସିଲେକ୍ଟ କରିଦେବ। ତ ମୁଇଁ ବର୍ତ୍ତମାନ ଇହାଦେ ଇ ଫଟୋଟା ଦେବାର ଅଛେ ମୋର୍। ଫଟୋକେ ଇ ଟାଇପ୍ରେ ଆଡ଼ଜଷ୍ଟ କରିଦେବ। ତ ମୁଇଁ ଆଡ଼ଜଷ୍ଟ ଟିକେ କରିଦେସି ଇ ଟାଇପ୍ର। ତ ହେଇଗଲା। ଫେର୍ ଲେୟର୍କେ ଯିମା, ମିଡ଼ିଆକେ ଯିମା, ଆଉ ଗୁଟେ ଫଟୋ ସିଲେକ୍ଟ କର୍ମା। ମୁଇଁ ଫଟୋଟା ସିଲେକ୍ଟ କରିଦଉଛେଁ। ତ ଫଟୋକେ ବି କିଛି ଇ ଟାଇପ୍ରେ ଆଡ଼ଜଷ୍ଟ କରିକି ରଖିଦେବ। ଟାଇପ୍ରେ ରଖିଦେବ ଆଉ ଫଟୋକେ ବଡ଼ କରିଦେବ। ଦୁଇ ଫଟୋ କେନ୍ତା ବଡ଼ କରିଦେବ। ବଡ଼ କରିଦେଇ ସାରିଲା ପରେ ଫଟୋକେ ଟଚ୍ କରିକିରି ଥ୍ରୀ ଡଟ୍କେ କ୍ଲିକ୍ କରିକି ସେଣ୍ଡ ଟୁ ବ୍ୟାକ୍ କରିଦେବ। ସେଣ୍ଡ ଟୁ ବ୍ୟାକ୍ କରିଦେନି। ତାର ଆଉ ଗୋଟେ ଫଟୋକେ ବି ସେ same process, three dot, send to back। ତ ଭିଡ଼ିଓ ଆମର ଏଇ ପ୍ରକାରର ବନିଛେ। ତ ଫଟୋ ଟିକେ ଆଉ ଟିକେ ଆଡ଼ଜଷ୍ଟ କରିଦେମା। ତ ଆମର ଏଇ ପ୍ରକାର ଇହାଦେ ଭିଡ଼ିଓଟା ବନି ଯାଇଛେ, ଇ ଟାଇପ୍ର ଅଛେ। ତ ଏଥି ଆଉ ଅଲଗା ଇଫେକ୍ଟ ମାନେ ବି ଡାଲମା। ତ ଲେୟର୍କେ କ୍ଲିକ୍ କର୍ମା, ମିଡ଼ିଆ ଯିମା। ମିଡ଼ିଆ ଗଲା ପରେ ଆଉ ଭିଡ଼ିଓ ଗୁଟେ ଲୋଡ଼୍ କରିକି ରଖିଛେଁ, ସେଟାକେ ସିଲେକ୍ଟ କରିଦେମା। ସିଲେକ୍ଟ କରିକରି ଭିଡ଼ିଓକେ ଫୁଲ୍ ଆଡ଼ଜଷ୍ଟ କରିଦେମା। ଆଡ଼ଜଷ୍ଟ କରିକରି ସେମ୍ କ୍ରୋମାକେ ଯିମା, ଏନାବଲ୍ କରିକରି ଓକେ କରିଦେମା। ତ ଭିଡ଼ିଓ ଆମର ଇହାଦେ ଇ ପ୍ରକାର ହେଇଛେ, ଦେଖିଦଉନ୍। ଆଉ ଏଇ ଭିଡ଼ିଓକେ ଟଚ୍ କରି ତାର ସାଉଣ୍ଡଟା କମେଇ ଦେବେ। ମୁଇଁ କମେଇ ଦଉଛେ ଏଇ ପ୍ରକାରର। ତ ଇହାଦେ ବର୍ତ୍ତମାନ ଆମର ଏଡିଟିଂ ରେଡ଼ି ହେଇଛେ। ତ ଏଥି ସଙ୍ଗ୍ ଡାଲବାର ଅଛେ, ଅଡ଼ିଓକେ ଯିବ। ଅଡ଼ିଓ ଗଲା ପରେ ତୁମେ ଯେନ୍ ବି ସଙ୍ଗ୍ ନେବାର ଅଛେ ସିଲେକ୍ଟ କରବ। ଏଇ ସଙ୍ଗଟା ନେଇଯାଉଛେ। ତାପରେ ଭିଡ଼ିଓଟା ଇହାଦେ ବନେଇ ଅଛି। ତ ଭିଡ଼ିଓଟା ଏଇ ଟାଇପ୍ର ଆମର ବନେଇକିରି ଅଛି। ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗଲା ବୋଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଲାଇକ୍ କରବ। ଫେର୍। ଫେର୍ ଗୁଟେ ମିଲମା ନୂଆ ଭିଡ଼ିଓରେ।